ନାଁ ମଧୁସୂଦନ ଖମାରୀ, ବିଜେପୁର ବାସିନ୍ଦା ଅଟେ। ବିଜେପୁର ଏନ୍ଏସି ହେବାର ସତ୍ତ୍ୱେ ବି ଲାଟ୍ରିନ୍ ବି ଆମର ଲେଡିଜ ମାନଙ୍କର ବହୁତ ଅସୁବିଧା ହଉଛେ, ଶୌଚାଳୟ ଟେ ନାଇଁ ଥିବାର ଲାଗି ବସ୍ ଷ୍ଟାଣ୍ଡ ରେ। ଆରୁ ସରମ ଲାଗି ଯାଉଛେ ହୋ। ଯେନ୍ ଲେଡିଜ ଉତରିବେ କି ପୁରୁଣା ବସ୍ ଷ୍ଟାଣ୍ଡ ଆଇବେ କି ଯେତେ ଜଣକେ ସିରିୟସ୍ ଏକ ଲାଗ୍ବା ବୋଲେ ଗୁନ୍ଦଲେ ହେଇକରି କେନ୍କି ଯିମି, କେନ୍କି ଯିମି, ତରା ତରା ହେଇକରି ଇଟା ହେଇଯାଉଛନ୍। ଆରୁ ଯେନ୍ ବନା ହେଇଛେ ଶୌଚାଳୟ ଯେନ୍ ଦୁଇ ତିନିଟା ଅଛେ, ସେଟା ପୁରା ଯେନ୍ ଅବସ୍ଥା ହେଇଛେ, କୁକୁର ପଟେ ବୋଲେ ସେନୁ ନାଇଁ ଶୁଏ। କୁକୁର ବୋଲେ କଣ ନାଇଁ ଯାଏ। ଯୋଉ ନାଇଁ ନ ସେଟା ଖାଲି କାଣା ହଉଛେ, ଦରମା ଦଉଛେ କି ନାଇଁ ଦେବାର ସରକାର ଯେ କାଣା ହଉଛେ, ନାଇଁ ଜଣା ପଡ଼ବାର। ଟୋଟାଲ ପୁରା ମଇଲା ହେଇଛେ, ଅବ୍ୟବସ୍ଥା ହେଇକରି ପଡ଼ିଛେ ସେଟା। ସେଟାକେ ଆମେ କେନ୍ତା କରି ସଫାଇ ହେବା ଯେ, ଆର୍ ସଫା ସୁଫି ହେଇକରି ଯେ ଚଲବା। ନୂଆଟା ନାଇଁ, ହେଟା ସଫା କଲେ ତ ବହୁତ ହେବା, ତିନିଟା ଖଣ୍ଡେ ପଡ଼ିଛେ ହେତ୍କି ଦିନୁ। କୁଠେ ଚଲବାର୍ ନାଇଁ। ସେନ ହଗି ନଉଛନ୍, ମୁତି ନଉଛନ୍, କେଚକେଚା କରି ପଡ଼ିଛେ। ଯେନ୍ ଯାତ୍ରୀ ଗୁଟେ ଆସିକରି ଯିମି ବଲବା ବେଲେ ସେନ ନାକ୍ କେ ଛାତି ଦେଲ ପଲେଇ ଆଉଛନ୍, ନାଇଁ ଯିବାର ମୋର୍ ଇ ସାଇଡ୍ କେ ଯାଇକରି ଗୁଟେ ଆସୁଛନ୍, ଲଜନିଆ କଥା ହେଇଯାଉଛେ। ବସ୍ ଷ୍ଟାଣ୍ଡ ରେ ଗୁଟେ ଶୌଚାଳୟ ନାଇଁ ହେବାଟା କମ୍ ଦୁଃଖର କଥା ହେ, କହ ତ। ଅନୁରୋଧ ବୋଇଲେ ସଫେଇ ଭଲ୍ କରି ଟିକେ କରୁନ୍, ଆର୍ ଶୌଚାଳୟ ଯେନ୍ତା ଚଲବା, ହେଟା ଟିକେ ଦେଖବାର କଥା ଆମର EO sir.